ଆଫ୍ଟରନୁନ୍ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ହି ଭଲ୍ ଅଛୁଁ। ଆଜି ଫିର୍ ଗୋଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ୱେଲକମ୍ କରୁଛେଁ। ତ ଆଜି ଭିଡ଼ିଓଟା ଦେଖିବେ, ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ ପ୍ଲିଜ୍ ଏତେ ଛୋଟିଆଟା ଗୋଟେ ଲାଇକ୍ କରିବେ, ପ୍ୟାରା ସା ଗୋଟେ କମେଣ୍ଟ କରିବେ, ଆଉ ସବସ୍କ୍ରାଇବ୍ ଯଦି ନାଇଁ କରବାର୍ ତ ଆମ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦେଇଥିବେ। ତ ଚାଲନ୍ ଫିର୍ ଆଜି ଭ୍ଲଗ୍ ଭିଡ଼ିଓଟା ଆମେ ଷ୍ଟାର୍ଟ କରି ପକାମା। ତ ଏବେ ବାଜଲାନା 3:30 ଆକ୍ଚୁଆଲି, ଆରୁ ବସ୍ ବି ଗଲାନା। ମୋର୍ ଆୟୁ ଆନସି, ମାନେ ଆୟୁର ଛୁଟି ହେଲାନା, ଏବେ ଯିବେ ଇମାନେ ଟ୍ୟୁସନ୍, ଆରୁ ମୁଇଁ ମୋର୍ କାମରେ ଲାଗି ପଡ଼୍ସି ରନ୍ଧା ବଢ଼ା। ହେତେ ଦିନ ହେଲା ମତେ ପଚରୁଛନ୍, "ଝିଲି ଦିଦି, ଝିଲି ଦିଦି, କେବକେ ରାନ୍ଧି ଦେବ ତମ ଝିଆରୀକେ?" ବୋଲିକରି। ତ କୁନୁଆ ଡାକବ କେବକେ ବୋଲିକରି। ତ କୁନୁଆ ଡାକଲେ ହେଲେ କେନ ମୋର୍ ଝିଆରୀ ମୋର୍ ଭିଡ଼ିଓରେ ଥୋଡ଼ି ଆସବେ କାଁ? ମୋର୍ ଭିଡ଼ିଓରେ ହେନ୍ତା ବି ନାଇଁ ଆସନ୍। ଯାହା ଦେଖବାର ଅଛି କିନି ଭିଡ଼ିଓ ବିହା ଦିନ ହିଁ ଦେଖିବେ। ଆରୁ ମୋର୍ ଝିଆରୀକେ ନା ପଚରାଲେ ମୁଇଁ କେନ୍ତା ମୋର୍ ଝିଆରୀ ନା ନେଇ ପାରମି? ମୁଇଁ ନା ନେଇ ନି ପାରେ। ହଁ, ନନ୍ଦ ମାନଙ୍କର, ଦିଅର ମାନଙ୍କର ବି ନା ଆମର ନାଇଁ ଧରା ଯେ, ବସ୍ ଖାଲି ନନ୍ଦ ମାନଙ୍କର ନା ଟିକେ ଧରା ଧୁରି ହେସି। ସେଟା ବି ଏବେ 2, 4, 5 ବର୍ଷ ଭିତରର କଥା ଏ, ତାର ଆଗୁ କେନ୍ ବି ନାଇଁ ଧରୁଥିଲେ। ତ ଶନିବାର, ରବିବାର 2 ଦିନ, ତାପରେ ମୁଇଁ ଅକେଲି। ତ ଫିର୍ ଚାଲ, ବେଶୀ ଆରୁ ବକର ବକର ନାଇଁ କରୁନା, ଆରୁ ଯିମା। ଆର୍ କିଛି କିଛି କାମ୍ ଅଛେ ଯେନ୍ଟା କି ମୁଇଁ ଆପଣମାନଙ୍କୁ ଆଗକେ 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 ବତାତେ ଯିମି, ଆପଣମାନେ ଭିଡ଼ିଓ ଦେଖତେ ଯିବେ, ଯେତେ ବି ହେଇଥିବା ଦେଖିବେ। ଆରୁ କାଣା କର୍ମା କହ? ହଁ, ଆର୍ ଗୁଟେ କଥା, ଆଏଜ୍ କିନି ଦେବ୍ ଗାଡ଼ି ଆନି ଯାଇଛନ୍, ତ କାଲକେ ସପିଂ କରି ଯାଇ ପାରୁ। ଆଜି ଆନି ଯାଇଛନ୍ ଗାଡ଼ି, କେତେ ମୁସ୍କିଲ ସେ ସେଟା ବି ବଟେଇଛନ୍, ଯହ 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 ଜବରଦସ୍ତି ଯହ ବୋଲିକରି, ଜାନିଛ। ଟାଇମ୍ କିନି ବହୁତ ଥିଲା, ବାକି ରାନ୍ଧୁ ରାନ୍ଧୁ ତ ଟାଇମ୍ କେତେ ଜଲ୍ଦି ପଲେଇ ଯିବା ଜାନି ବି ନାଇଁ ହୁଏ, ହେଁ କିନି? ତ ମତେ କିନି ପଚରୁଥିଲେ ଯେ ଦିଦି, ତମେ କେବେ କନୁଆ ରାନ୍ଧି ଦେବ ବୋଇଲେ। କନୁଆ ଆର୍ କାଣା, ଆମର୍ ଆଡ଼େ ହେନ୍ତା କିଛି ତ ସେ ଡାକି କରି ଯେନ୍ ଦୀପ୍ ଜାଲସନ୍ ଆର୍ ଆଲତି ଉତରାସନ୍, ଇଟା ଦେସନ୍, ହେଟା ଦେସନ୍, ହେନ୍ତା ବାକି ତ ହେ ନାଇଁ ସେ ବୋଲେ। ତ ବସ୍ ନର୍ମାଲି ରାନ୍ଧା ବଢ଼ା ଟିକେ କରିଦେମା ଆରୁ ଖାଇ ପିଇ ଦେମା, ବସ୍ ଏତ୍କି ଥିସି। ତ ଇନ କିନି ଡବା ପତର୍ ମୁଇଁ ସବୁ ଏନ୍ତା ବାହାର କରିଥିଲି, କାଁ କରବାର୍ ଲାଗି ଜାନିଛ, ସେ ଯେନ୍ ଚୁଡ଼ା ଟିକେ ନେଇକେ ଥିଲା, ତ ସେଟାକେ ମୁଇଁ ଖରାରେ ଶୁଖେଇ ଦେଇଥିଲି ବେଲକେ କିନି ସେ ବଡ଼ ବାକେଟ୍ରେ ନାଇଁ ଭରେ ନାଇଁ, ଛୋଟ୍ ଛୋଟ୍ ଡବା ମନ୍ଥି ଭରି ଦେମି। ଆରୁ ବଡ଼ ଡବା ମନକେ ସବୁ ଅଲଗ୍ ସେ ରଖି ଦେଇଥିମି, ଜାନିଛ, କିଏ ଗୁଟେ ନଜର୍ ମାରିଦେବା ବେଲେ ନେଇଯିବା ବୋଲିକରି। ବିହା ବରପନର୍ ଦିନେ ମତେ ହେନ୍ତା ଲାଗ୍ସି। ତ ହେଥିର୍ ଲାଗି କିନି ମୁଇଁ ସବୁ ଡବା ମନକେ କିନି ଏନ୍ତା ପୁଛିଦେଲି, ଆର୍ ସେନ ଭୁଜା ଆରୁ ଚୁଡ଼ା ଯେନ୍ ଥିଲା ନିକେ ସେଟାକେ ଡବା ମନ୍ଥି ଏନ୍ତା ଭରିଦେମି। ତ ଇନ ତାପରେ କିନି ମୁଇଁ ସିଆଡ଼େ ରାନ୍ଧା ବଢ଼ା କର୍ମି। ଜୁଏ ଏନ୍ତା ନାଇଁ ଧରାବାର୍ ତାଲି ବୋଲେ ତ ଜୁଏ ଧରାମି। ଟାଇମ୍ ଅଛି ବେଲକେ ମୁଇଁ ସବୁ କାମ୍ ସାରିଦେସି, ଆର୍ ଏକା ସାଙ୍ଗେ ଯାଇକରି ରନ୍ଧା ବଢ଼ା ଷ୍ଟାର୍ଟ କରିଦେମି। ଗ୍ୟାସ୍ରେ ଦାଏଲ୍ ବସେଇଦେମି ଆର୍ ଚୁହ୍ଲାରେ ଭାତ୍ ବସେଇଦେମି ବେଲକେ ତ ଜଲ୍ଦି ସରିଯିବା ନି କେଁ। ତ ବସ୍ ସେଟା ଥିଲା କଥା। ଆରୁ ଡବା ପତରରେ ସବୁ ଭରିଦେଲି, ଆରୁ ଇନ କିନି ଚୁଡ଼ା ଗୁଟେ ଡବାରେ ଭରମି ଆରୁ ଭୁଜା ଗୁଟେ ଡବାରେ ଭରମି। ତ ଭୁଜା ଦୁରା ବାଗି ଅଛେ, ତ ଜରି ଗୁଟେରେ ଭରିଦେଲି, ଆର୍ ସେଟାକେ ଡବାଥି ଭରିଦେଲି, ଯେନ୍ଟାକି କୁରୁମ୍ କୁରୁମ୍ କରୁଥିବା, ଲସ୍ ନାଇଁ କରେ ନା ବୋଲିକରି। ତ ମତେ କିନି ଜଣେ କମେଣ୍ଟ କରିଥିଲେ, ଦିଦି, ତମର ତ ଦୁଇ ବଖରା ପର୍ଚି ଗୁଟେ ଅଛେ, ବହୁତ ଭଲ୍ ଅଛି ଜାଗା, ଆରୁ ତମକେ ସେଥି ଫେର୍ କମ୍ ଜାଗା ହଉଛେ ବୋଲଛ ଆର୍ କହୁଛ। ତ ଆମେ ତ ଗୁଟେ କ୍ୱାର୍ଟର, ସେଟା ବି ଭାଡ଼ା ଘର୍, କେନ୍ତାରେ ଆଡ଼ଜଷ୍ଟ କରୁଛୁଁ ଯେ ଆମେ ହିଁ ଜାନସୁଁ ଦିଦି ବୋଲିକରି ଏନ୍ତା କହୁଥିଲେ। ତ ଯେତେ ଅଧିକା କ୍ୱାର୍ଟର ଥିସି, ଯେତେ ଅଧିକା ଘର୍ ଥିସି କିନି, ଘର୍ ହେତେ ଛୋଟ୍ ଛୋଟ୍ ଲାଗ୍ସି ଜାନିଛ, ଯେତେ କମ୍ ଥିବା ନିକେଁ ହେତେ ଅଧିକା ଅଧିକା ଲାଗ୍ସି। ଆମର୍ ବି ହେନ୍ତା। ଆଗେ ଦେଖ, ଗୁଟେ କ୍ୱାର୍ଟର ରାନ୍ଧୁଥିନୁ, ଗୁଟେ କ୍ୱାର୍ଟର ଶୁଥିନୁ ବେଲେ କିନି ଆମକେ ଲାଗୁଥିଲା ଯେ କିନି ଖୁବ୍ ଜାଗା ଅଛି ବାଗି, ଲେକିନ୍ ଏବେ କିନି ସେ ସେତି କିନି ଏନ୍ତା ଲାଗ୍ସି ଯେ କିନି କମ୍, ମାନେ ଧୀରେ ଧୀରେ କରି କମ୍ ହେତେ ଆସୁଛେ ସେ ଘର୍, ଏନ୍ତା ଲାଗ୍ସି ଜାନିଛ। ଆର୍ ମତେ କିନି ଜାଗା ନାଇଁ ହଉଛେ ଏନ୍ତା ଲାଗ୍ସି। ଆର୍ ଟିକେ ବଡ଼୍ ହେତା, ଆର୍ ଟିକେ ବଡ଼୍ ହେତା ଏନ୍ତା ଲାଗ୍ସି ମତେ। ତ ବଡ଼୍ ଯେତେ ହେତେଲ୍ ଯାଏସି କିନି ହେତେ ମାନେ ଜାଗା ଛୋଟ୍ ହେତେଲ୍ ଯାଏସି ଜାନିଛ। ତ ବସ୍, ଆରୁ ମତେ କିନି ଫେର୍ ଜଣେ ଏନ୍ତା କହୁଥିଲେ ଯେ ଦିଦି, ତମର୍ ପାଖେ ତ ଆଗେ ଗୋଲ୍ଡ ବହୁତ ସାରା ଥିଲା, ଆମେ ଦେଖିଥିନୁ, ପୁରୁଣା ଭିଡ଼ିଓ ମନ୍ଥି ଥିଲା, ଆମେ ଦେଖିଛୁଁ, ତ ରିପ୍ଲାଏ ଦବ ବୋଲିକରି। ତ ରିପ୍ଲାଏ ତ ସେନ ମୁଇଁ ନାଇଁ ଦେଇ ପାରବାର୍ ତାଲି, ତ ମୁଇଁ କମେଣ୍ଟରେ କହିଦଉଛେଁ। ତ ସେତେବେଲିଆ କିନି ଥିଲା ବୋଲ, ତ ହେନ୍ତା ନାଇଁ ସେ ଯେ ନାଇଁ ଥାଇ, ତ ଥିଲା ଯେ ସେ ସବୁ ଜିନିଷ୍ କାଁ କର୍ମା କହ, ସେଟା ସବୁ ବିକି ଭାଞ୍ଜି କରି ଖାଇ ଖୁଆ ସାରଲୁ ନା। ତ ଏବେ ଯେନ୍ଟା କିନି ମୁଇଁ ବନଉଛେଁ ଟିକେ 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 କରି, ମାନେ ଏଖା ସାଙ୍ଗେ। ଆର୍ ଏବେ କିନି ମତେ ସେ ଗଡ଼ରେଜ୍ ଘିନବାର୍ କି ନୂଆ ନୂଆ ଶାଢ଼ୀ ଘିନବାର୍ ଇ ସବୁ ସଖ୍ କିନି, ଗଡ଼ରେଜ୍ ତ ହେନ୍ତା ବି ଜରୁରୀ ଅଛେ ମତେ, ଆରୁ ଆଲନା ଘିନବାର୍, ଡାଇନିଂ ଟେବୁଲ୍ ଘିନବାର୍, ଏନ୍ ସବୁ ଜିନିଷ୍ ମତେ ଦରକାର୍ ଅଛେ। ବାକି ଫେର୍ ବି କିନି ଯେନ୍ ଦରକାର୍ ଜିନିଷ୍ଟା କିନି କଣ୍ଟ୍ରୋଲ୍ କରିକିନା ନେଇକେଁ ଏନ୍ତା ମୁଇଁ କିନି ଏବେ ଖାଲି ଗୋଲ୍ଡ ଟିକେ ଟିକେ ଘିନି ଘିନି ରଖ୍ମି। କେନ୍ ବତରେ ରେଟ୍ ବଢୁଛେ ଦେଖୁଛ କିନି, ମାନେ ଲୋକର୍ ବୟସ୍ ସେତେ ଜୋର୍ ଜୋର୍ ସେ ନାଇଁ ବଢବାର୍ ନା, ସେ ଗୋଲ୍ଡର ରେଟ୍ ଯେତେ ବତରେ ବଢତେଲ୍ ଯାଉଛେ ଯେ। ହେଇଯାଉଛେ, ହେଥିର୍ ଲାଗି କିନି ମୁଇଁ ଆରୁ ନାଇଁ ନା ସେ ସବୁ ଜିନିଷ୍ ଉପରେ ଖର୍ଚ୍ଚା ନାଇଁ କରେନ୍ତା ବୋଲିକରି ଭାବୁଛେଁ ବୋଲେ ତ। ତାପରେ କିନି ସେ ବାହାରେ କିନି ଜୁଏ ଟିକେ ଧରେଇ ଦେଇଛେଁ ବୋଲେ ତ, ଅନ୍ଧାନ୍ ଟିକେ ବସେଇଦେମି। ଘରେ ଦାଏଲ୍ ଟିକେ ପହଲା ବସେଇ ଦେସି ବେନି, ଦାଏଲ୍କେ ଧୁଇଦେଲି, ଆର୍ ତାପରେ ଇନ ବସେଇଦେମି ଦାଏଲ୍। ଇଟା ଟିକେ ଲେଟ୍ ଲାଗ୍ସି କିନି, ହେଥିର୍ ଲାଗି। ଆର୍ ଜଲ୍ଦି ଟିକେ ରାନ୍ଧସି। ଯେନ୍ ଦିନ କିନି ଏନ୍ତା ମାନେ ଭାବମୁ କିନି, ହେଇ ସମାନ ରାନ୍ଧସି, ବାକି କିନି ଲେଟ୍ ଏଖା ହେଇଯାଏସି କେନ୍ତା ଯେ ଜାନିଛ ମତେ ସବୁଥର। ତ ଇନ ତାପରେ ଦାଏଲ୍ ବସେଇଦେନି, ହଲ୍ଦି, ନୁନ୍ ଇଟା ଦେଇକରି ଦାଏଲ୍କେ ଗ୍ୟାସ୍ରେ ବସେଇଦେନି, ସିଆଡ଼େ ଅନ୍ଧାନ୍ ପାଏନ୍କେ ଏନ୍ତା ବସେଇଦେମି ଯିମି ଆର୍ ତାପରେ ଭାତ୍ ବସାମି। ସରି ଫିର୍, ମତେ କିନି ରେଣୁକା ବୋଲିକରି ଜଣେ କମେଣ୍ଟ କରିଥିଲେ, ତ ମୁଇଁ ଭିଡ଼ିଓ କାଲି ମୁଇଁ ପୋଷ୍ଟ କରି ନାଇଁ ପାରଲି। ଇଟା ଆକ୍ଚୁଆଲି ମତେ ଶୁକ୍ରବାର ଦିନ ସକାଲେ ପୋଷ୍ଟ କରବାର କଥା, ଲେକିନ୍ ମୁଇଁ ପୋଷ୍ଟ କରି ନାଇଁ ପାରଲି। ତ ତାକର ଆଜି ଥିଲା ଆନିଭର୍ସରୀ, ତ ହ୍ୟାପି ଆନିଭର୍ସରୀ ରେଣୁକା ଆଉ ଟୁନା। ଭଗବାନ ପାଖେ ଏତ୍କି ପ୍ରାର୍ଥନା କରମି, ତମେ ସବୁବେଲେ ଖୁସ୍ ରହ, ଆମେ ଯେନ୍ତା ଖୁସ୍ ରହୁଛୁଁ ସବୁବେଲେ ହେନ୍ତା ଖୁସ୍ ରହବ। ତ ବାକି କିନି ଆମନ ବି ଆର୍ ବହୁତ ଖୁସ୍ ରହବ। ତାପରେ କିନି ଇନ ଅନ୍ଧାନା ସିଝେଇଥିଲା ନା, ତ ମୁଇଁ ଇନ ଚଉଲ୍ ଟିକେ ଲଗେଇ ଦେଇଥିଲି। ଆଜ୍ କିନି ବଡ଼ଟା ଗଞ୍ଜରେ ରାନ୍ଧୁଛେଁ, ଲେକିନ୍ ଏଡ଼କି ବଡ଼ ଗଞ୍ଜର ଭାତ୍ କିନି ମାନେ ବଚିଯିବା ଯାହା ଲାଗଲା ନା। ଭାତ୍ କମ୍ ଆର୍ ଗଞ୍ଜ କେଡ଼େ ଜାନିଛ, ହେଡ଼କିଟା ଗଞ୍ଜ ମୁଇଁ ରାନ୍ଧୁଛେଁ। ତ ବେଲେ ସବୁ ଇଟାନୁ ଆର୍ ଟିକେ ବଡ଼, ଇଟାନୁ ଆର୍ ଟିକେ ବଡ଼ ଏନ୍ତା କରି ମୁଇଁ ରଖିଛେଁ ବେଲକେ କିନି ହେନ୍ତା ହି ହେସି। ଆରୁ ତ ଯେତେ ଯଦି କିନି କେବେ ଗୁଟେ ଲୋକର୍ ଲାଗି ବି ରାନ୍ଧବାର୍ ଥିସି, ଏନ୍ତା ହି ହେସି ମୋର୍ ସାଙ୍ଗେ। ତ ଇନ ଭାତ୍ ହଉଥାଉ ଆର୍ ଆମେ କିନି ଯିମୁ ଆମର୍ ଗାଁ, ତ ହେଥିର୍ ଲାଗି କିନି ମୁଇଁ କପଡ଼ା ତ ଆଜିରୁ ଯଦି ପ୍ୟାକିଂ କରମି ବେଲେ ଯାଇକରି ମୁଇଁ କାଲକେ ସାରମି। ତ ହେଥିର୍ ଲାଗି କିନି ମୁଇଁ କାଣା କାଣା ନେମି ବୋଲିକରି ଇଟା ମୁଇଁ ସବୁ ଭାବି ଭାବି କରିକିନି ଜୁଗୁରା ଜୁଗୁରି କରି ପକେଇଥିସି ନା। ଘରେ ଦୁଆରେ ରାନ୍ଧୁଛେଁ ମୁଇଁ ଚୁଇଲ୍‌ତି, ଘରକେ କୁହୁଲା ଯେନ୍ ବତରେ ଆସୁଛେ, ଇଟ୍ ଭାଟି ବାଗି ଲାଗୁଛେ ମତେ, ଯେନ୍ ଆଏଁଖ ପୁରା ଜଲି ଗଲା ନା। ଆରୁ କବାଟ୍ କିନି ଦେଇଥିବ ବେଲେ ତ ଝରକା ତ ଆମର ଦୁଇଟା ମେଲା ଅଛେ, ତିନିଟା ଝରକା ମେଲା ଅଛେ, ଯେନ୍ ଆଡୁ ନାହେଲେ ଯେନ୍ ଆଡୁ କିନି ସେ କୁହୁଲାଟା ଘରକେ ପଲେଇ ଆସୁଛେ। ତ ହେଥିର୍ ଲାଗି ପୁରା ଆଏଁଖ ପୁରା ଜଲି ଯାଉଛେ ଜାନିଛ। ତ ଚାଲନ୍ ଫେର୍ ପ୍ୟାକିଂ କର୍ମା। ତ ଅଂଶିକାର ଦୁଇ ଚାରିଟା କପଡ଼ା ତ ଆର୍ ମୋର୍ ଦୁଇ ଚାରିଟା କପଡ଼ା ତ, ଦୁଇ ଚାରିଟା ଭାବୁ ଭାବୁ କେତେଟା ହେବା ଯେ ମୁଇଁ ବି ନାଇଁ ଜାନେ। ତ ହୋମ୍ ଟୁର୍ ଟିକେ ଦେଖାବନ ଦିଦି ବଲସନ୍, କାଣା ଆର୍ ହୋମ୍ ଟୁର୍ ଦେଖାମି? ଆମର ତ ହୋମ୍ ହିଁ ନାଇଁ ନା, ଟୁର୍ କାଣା କରାମି ଆପଣମାନକୁ ଜାନିଛନ୍। ତ ଇନ ସବୁ ମୁଇଁ ଶାଢ଼ୀ ମାନେ, ସୁପନ ଶାଢ଼ୀ ମାନେ ବାହାର କରିଛେଁ ଜାନିଛ କିନି। ତ ଇଟା ସବୁକେ ଏନ୍ତା ରଖ୍ମି, ଯେତେଟା ଧରାବା ବେଗ୍‌ତି ହେତ୍କିଟା ଭର୍ତ୍ତି ଥିମି। ଆରୁ ତ ଆଜି ନୁ ହିଁ ଜାନୁଛ, ମୁଇଁ କିନି ଭାବସିଁ ଯେ ପହଲାରୁ ଭାବସିଁ ଯେ ଦୁଇ ଚାରି ଖଣ୍ଡ ଏଖା ମୁଇଁ ଜୁଗୁରାମି ବଲସିଁ। ଫେର୍ ଜୁଗୁର ଜୁଗୁର କିନି କେତେବେଲେ କିନି 10ଟା ହେଇଯାଏସି, ମୁଇଁ ବି ସୁର୍ ନାଇଁ ପାଏଁ। ଇଟା ଦେଖ କେତେଟା ବାହାର କଲି ନା ଯେ କି ଜାନି। ତ ବସ୍ ଆରୁ ତ ଚାଲନ୍ ଫେର୍ ଜଲ୍ଦି ଜଲ୍ଦି ପ୍ୟାକିଂ କର୍ମା। ଜୁଗୁରା ବାଟେ ତ ଜୁଗୁରଉଛେଁ ମୁଇଁ, ଲେକିନ୍ ଆମେ ଟିକେ କଥା ହେଇ ପକାମା। ଆରୁ ମତେ କିନି କମେଣ୍ଟ କରିଥିଲେ ରୀତିକା ଇନ୍ଦୁ, thank you so much, ମୋର୍ ଭିଡ଼ିଓ ସବୁଦିନ ଦେଖସନ୍ ସେଥିର୍ ଲାଗି। ତ ମତେ କିନି ପ୍ରାୟ ସବୁଦିନ ଗୁଟେ ହି କମେଣ୍ଟ ଆଏସି, ବେଲେ ଗୁଟେ ଲୋକ୍ ତ ନାଇଁ କରନ୍, ବାକି ପ୍ରାୟ ଲୋକ୍ ମତେ ଦୁଇଟା ଚ୍ୟାନେଲ୍‌ରେ କମେଣ୍ଟ କରସନ୍ ଯେ ଦିଦି, ତମେ ତମ ଝିଆରୀକେ କାଣା ଦେବ, ତମ ଝିଆରୀକେ କାଣା ଦେବ ବୋଲିକରି। ତ ମୋର୍ ଝିଆରୀକେ କାଣା ଦେମୁ ଯେ ମୁଇଁ ବି ନି ଜାନେ, କାରଣ ତାକର୍ ଘରେ କିନି ସବୁଟା ଘିନିଛନ୍ ଅଲରେଡ଼ି, ତ ଆମେ ଆର୍ କାଣା ଦେଇ ପାର୍ମା କହ, ହେ କିନି? ତ ମାନେ ମୁଇଁ କିନି ପହଲା ତ ଭାବୁଥିଲି ଯେ ଦେବ୍ ଆସୁ, ତାପରେ ଯେ କରି ମୁଇଁ କହେମି ବୋଲିକରି। ତ ନନୀ ଘରେ କିନି ସବୁ ଜିନିଷ୍ ମାନେ, ସବୁ ଜିନିଷ୍ କିନି ଘିନି ସାରିଛନ୍ ଅଲରେଡ଼ି। ତ ମୁଇଁ ଭାବୁଛେଁ କିନି ମୁଇଁ ପଇସା ଦେଇଦେମି ନା ବୋଲଛେଁ, ଆରୁ ହେଲ୍ପ ହେଇଯିବା ନି କେଁ? ସବୁ ଲୋକ୍‌କେ ଏନ୍ତା ବିହା ବରପନ୍‌ରେ ତ ପଇସା ହେନ୍ତା ବି ଦରକାର୍ ଥିସି। ତ ସେମାନେ ତ ସବୁ ଜିନିଷ୍ ଘିନି ସାରିଛନ୍, ଆରୁ ଆମେ ଫେର୍ କାଣାକେ ଘିନିଦେମା, କାଣା ଘିନିଦେମା? ହେନ୍ତା ବି ସୁନାରୁ ନେଇକରି, ରୂପାରୁ ନେଇକରି, କସାରୁ ନେଇକରି, ଗଛ ସାମାନରୁ ନେଇକରି, ଇଲେକ୍ଟ୍ରିକ୍ ସାମାନ ତକ୍ ସବୁ ଅଲରେଡ଼ି ଘିନି ସାରଲେ ନା। ତ ମୁଇଁ ଆରୁ କିଛି ବି ହେନ୍ତା କିଛି ନାଇଁ ଭାବବାର୍, ଆରୁ କିଛି ଦେବାର୍ ବି ଆର୍ ନାଇଁ ନା। ତ ସେମାନେ ଘିନି ଘୁନା ତ ସବୁ ସାରିଛନ୍। ଛୋଟ୍ ଛୋଟ୍ ଜିନିଷ୍ ଅଛେ, ଯେନ୍ଟା କି ଛୋଟ୍ ଛୋଟ୍ ଜିନିଷ୍ ମାନେ କାଣା ଆରୁ ହେଇ ଛୋଟ୍ ଛୋଟ୍ ଜିନିଷ୍‌ର ହେଲ୍ପ ହେଲେ ମାନେ ହେଟା ଗୁଟେ ମାନେ ନିଜକେ ନିଜ୍ ଭଲ୍ ନାଇଁ ଲାଗେ। ତ ମୁଇଁ ପଇସା କେତେ ଏଖା ଦେଇଦେମି ନା ବୋଲଛେଁ, ଆରୁ ମୁଇଁ କିଛି ଏନ୍ତା ଘିନି ନାଇଁ ଦିଏଁ। ଲେକିନ୍ କିନି ଗଡ଼ରେଜ୍ ବି କିନି ଆମର୍ ଗଡ଼ରେଜ୍ ଏଡ଼କି ଅଛେ, ବଡ଼୍ ଅଛେ ବୋଲେ ତ, ଆରୁ ପଲଙ୍ଗ ବି କିନି ଆମର୍ ପଲଙ୍ଗ ଏଡ଼କି ଅଛେ। ଆମର୍‌ଟା ଯେନ୍ତା 6 ବାଇ 6ର ନାଇଁ କି ହେନ୍ତା, ଆରୁ ଆମର୍ ଗଡ଼ରେଜ୍ ଯେନ୍ତା ନାଇଁ କି ମନୁ ବି ହାତେ ଡେଙ୍ଗ୍ ଅଛେ ହେନ୍ତା ତାକର୍‌ଟା ବି। ଆରୁ ମାନେ ହେନ୍ତା ବଡ଼୍ ବଡ଼୍ ସାମାନ୍ ମାନେ ସବୁ ଘିନିଛନ୍। ଲୋକ୍ ମାନେ ଦେଲେ ଟିକେ ଛୋଟ୍ ଛୋଟ୍‌ଟା ବି ଦେସନ୍ କିନି, ତ ହେଥିର୍ ଲାଗି ବଡ଼୍ ବଡ଼୍ ସାମାନ୍ ମାନେ ସେମାନେ ଅଲରେଡ଼ି ଯାଇ ଯାଇ କରି ସବୁ ଘିନି ପକେଇଛନ୍ ବୋଲେ ତ। ଗୁଟେ ଟୁକେଲ୍ ଯାହାର୍ ଘରେ ଥିଲେ ସେମାନେ ତ ନିଜେ ହିଁ ସବୁ ଟିକେ ଚାଲାକ୍ ହେବାକେ ପଡ଼୍ସି ନି କେଁ। ତ ଆମର୍ ବି ଦିନ୍ ଆସ୍ଲେ ମୁଇଁ ତ ଏବେ ନୁ ହିଁ ଭାବସିଁ ଯେ କିନି କେନ୍ତା କର୍ମି ମୁଇଁ ମୋର୍ ଦିନେ ଯେ ମୁଇଁ ହେଇଟା ଭାବସିଁ। ତ ଇଟା ଗୁଟେ ଧରିଥିମି କେଁ ବୋଲଛେଁ, ଧରିଥିମି କି ଯୁଗ୍ରେ ତ ଦେଇଥିସି ଦେଖମା ନି କେଁ। ତ ଇଟା କିନି ସ୍ଲିଭଲେସ୍ ବାଲା, ତ ମୁଇଁ କିନି କେବେ ବି ନାଇଁ ପିନ୍ଧବାର୍, ବସ୍ ଖାଲି ଘିନି ଆଇଛେଁ, ବାକି କେବେ ବି ମୁଇଁ ନାଇଁ ପିନ୍ଧବାର୍ ତାଲି। ଶୀତ୍ ମାସେ ପିନ୍ଧମି ଗା ବୋଲିକରି ଭାବନି ଯେ ଶୀତ୍ ମାସ୍ ପଲେଇ ଗଲା, ବାକି କେବେ ବି ନାଇଁ ପିନ୍ଧଲି। ତ ଯେତେ ସବୁ ଡ୍ରେସ୍ ମାନେ ଅଛେ ସବୁ ଜୁନା ଜୁନା ହେଇଗଲା ନା, ଆରୁ ହେଥିର୍ ଲାଗି ନୂଆ ନୂଆଟା ମାନେ କେତେଟା ଏଇଥର ମୁଇଁ ବାହାର୍ କରି ପକାମି। ତ ହେଇଟା। ଆରୁ ଆମେ ବି କିଛିଟା ନି ଘିନିଦେବାର୍ ବୋଲ ତ, ଆରୁ ଆମର୍ ଦିଅର୍ ଘରେ ବି କିଛିଟା ନାଇଁ ଘିନିଦେବାର୍। ଆମେ ବି ପଇସା ହେଲ୍ପ କରିଦେମା ନା ବୋଲଛେଁ, ଆରୁ କାଣା ଦେବ କହ? ଲେକିନ୍ କିଛି ନା କିଛି ଘିନିଦେବାର୍ କଥା ଜିନିଷ୍। ସେ ଜିନିଷ୍ଟା କିନି, ଜିନିଷ୍ର ମୂଲ୍ୟ କିଛି ନାଇଁ ଥାଏ, ଲେକିନ୍ ସେ ଜିନିଷ୍କେ ଦେଖିଲେ କିନି ଇଟା କିନି ହେ ଘରେ ଦେଇଥିଲେ, ଏଟା କିନି ହେ ମୋର୍ ମଝିଆ ମା ଘରେ ଦେଇଥିଲେ କି ଏଟା ମୋର୍ ସାନ୍ ମା ଘରେ ଦେଇଥିଲେ, ହେ ଜିନିଷ୍ଟା ଗୁଟେ ସୋର୍ ଆଏସି ନି କେଁ? ତ ଏଇ ଡ୍ରେସ୍ କିନି ମତେ ଆଗ ହଉ ନାଇଁ ଥିଲା, ତ ଏଇଥର ହେବା କି ନାଇଁ ଯେ କେଜାନି। ତ ଦେଖୁଁ ଫିର୍ ମୁଇଁ କଟି ତ ଏଇଛନ୍ ନାଇଁ ହେଇପାରେ ନା, ବାହାରେ ଏନ୍ତା ମାନେ ଚୋଲ୍ ଲଗେଇଛେଁ। କୁହୁଲା ଦେଖୁଛ କିନି ଘର୍ କେନ୍ତା କୁହୁଲୁଛେ ଯେ। ତ ଜଲ୍ଦି ଜଲ୍ଦି ମୁଇଁ ପୁରା ମାନେ ଯୁଗରେ ପକାସି, ଆପଣମାନେ ଭିଡ଼ିଓଟେ ଦେଖି ପକନ୍। ଇନ କିନି ସବୁ ଜିନିଷ୍ ମୁଇଁ ଚହତି ସାରଲା ପରେ ଭାତ୍ ବି ଗାଲି ଦେଲି। ଭାତ୍ ଗାଲି ସାରି କରି କିନି ମସଲା ଟିକେ ବାଟି ପକାସି। ଆରୁ ଚିକେନ୍ ତ ଦେବ୍ ଆନିକରି ଆସ୍ମି ବୋଲଛନ୍, ଆଜ୍ ଗାଡ଼ି ଆନି ଯାଇଛନ୍, ତ ଗାଡ଼ି କେତେବେଲକେ ଆନିକରି ଆସ୍ବେ ଯେ, ବାକି ବେଲ୍ ବୁଡ଼ି ଗଲାନା। 2, 2:30 ବଜାରୁ ବାହାରିଲେ, 2:30 ବଜାରୁ ବାହାରିଲେ ବୋଲ ତ 2:30ରୁ ମାନେ 5 ବାଜି ଯାଇଥିଲା ନା। ଲେକିନ୍ 5 ବାଜିଲେ ବି କିନି ଖରା ଏବେ ରହୁଛେ, 6 ବାଜିଲେ ଯାଇକରି ବେଲ୍ ପୁରା ବୁଡୁଛେ ନି କେଁ? ତ ଭାତ୍ ଗାଲି ଦେନି ଆର୍ ମସଲା ଟିକେ ବାଟି ଦେଇଥିସି ବେନି ନ, ପିଆଜ୍ ଟିକେ ବାକି ମାନେ ହିଟାନି ଆର୍ ବଟା ମସଲା ଅଲରେଡ଼ି ଥିଲା, ତ ମୁଇଁ ସେଟାକେ ଆର୍ ଟିକେ ବାଟି ଦେମି ବୋଲ ତ, ପିଆଜ୍ ଆରୁ ଅଦା ଟିକେ ଦେଇକରି ଫିର୍ ଥରେ ବାଟି ପକାମି। ତ ସିଆଡ଼କେ ଫିର୍ କାଣା ରାନ୍ଧମି, ଖଟା ଟିକେ ବନାମି ବୋଲିଥିନି କିନି, ଫିର୍ ଇଛନ୍ ବନାମି ଆର୍ ଛନ୍କେ ବନାମି ବୋଲିକରି କେତେବେଲେ ଟାଇମ୍ ଭାଗିଗଲା ଯେ ମୁଇଁ ବି ନିଜେ ସୋର୍ ନାଇଁ ପାଇଲି। ତ ଇନ ପିଆଜ୍କେ ଦେଇଛେଁ ବେଲକେ ଟିକେ ଧୁଇ ପକାସିନି, କାଁ ଟିକେ ଖଲଖଲେ ପକାସି, ଭଲ୍ ନାଇଁ ଲାଗେ ନାଇଁ ହେଲେ। ତ ଇନ ତାପରେ ପିଆଜ୍କେ ଧୁଇଦେଲି ଆରୁ ଇନ ବଟା ମସଲାକେ ଦେଇକରି ଫିର୍ ଥରେ ବାଟିଦେମି। ଆରୁ ଦେଖୁଛେଁ, ସିଆଡ଼ୁ ଆନିକରି ଆସ୍ମି ବୋଲଛନ୍ ତ ନାଇଁ ହେଲେ କିନି ଫୋନ୍ କରିଦେମି। ଆମର୍ ଇନ ଚିକେନ୍ ସେଣ୍ଟର୍, ମୁଇଁ କିନି ଦେବ୍ ଉପରେ କିଛି ଲାଗି କିନି ଏବେ ଡିପେଣ୍ଡ ନାଇଁ ହୁଏ। କାରଣ ସେ ମାନକର୍ କଥା ମୁଇଁ ଜାନିଛେଁ, ଯଦି ଆନ୍ କହିଲେ କାନ୍ କରବେ ଆର୍ କାଣା କହିଲେ କାଣା ବୁଝବେ ଯେ କିଜାନି। ତ ହେଥିର୍ ଲାଗି କିନି ମୁଇଁ ଜାନିଛେଁ ବେଲକେ କିନି ସବକର୍ ନମ୍ବର୍ ରଖିଥିସି ଆର୍ ଘରୁ ଥାଇ ଥାଇ କରି ଏଖା ମୁଇଁ ସବକେ ଫୋନ୍ ଫାନ୍ କରିଦେସି ଆର୍ ସବୁ ଜିନିଷ୍ କାମଟା ମୋର୍ ହେଇଯାଏସି ଜାନିଛ। ତ ଇନ ଜିରା ଟିକେ ଧନିଆ ଟିକେ ବି ଦେଇଦେନି, ଟିକେ କମ୍ ମସଲା ବି ହେଇପାରେ ନି କେଁ, ତ ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ଆରୁ ଯେତେବେଲେ ତକ୍ କିନି ଆୟୁ ମାଂସ ଆନି ଯାଇଥିଲା, ସେତେବେଲେ ତକ୍ ଭିତରେ କିନି ଇନ ମୁଇଁ ତେଲ୍ ଦେଇକରି, ମସଲା ଦେଇକରି, ତେଜ୍ ପତର୍ ଦେଇକରି ଇଟା ମୁଇଁ ଭଲସେ କରି କଷି ଦଉଥିଲି ନା ବୋଲ ତ, ହଲ୍ଦି ପାଉଡର୍ ଇଟା ମାନେ ଦେଇକରି ଟିକେ ଭଲସେ କଷିନି ଯେ ଚୁଇଲ୍ରଟା କିନି ତ ପୁରା କେତନି କେତେବେଲେ ଲାଗିଗଲା। ଆର୍ ଭାଜୁ ମସଲା ଆର୍ ପାତଲ୍ ଘଣ୍ଟା ଭାଜି ହଉ ହଉ ଏଖାନିକା ପୁରା ଅନ୍ଧାର ହେଇଗଲା, ଝୁମ୍ କରିଗଲା ଜାନିଛ। ଆର୍ ଯେତେବେଲେ ମୁଇଁ ପାତଲ୍ ଘଣ୍ଟା ଭଜା ଭୁଜି ସାରି ବସୁଛେଁ କିନି, ହେତେବେଲକେ ଫୋନ୍ କରି କରି କହୁଛନ୍, 6:30 ପାଖାପାଖି, 6:30 ବେଲକେ ଯେ ମୁଇଁ ନାଇଁ ଯାଏଁ ତାଲି, ଆର୍ ମତେ 8, 8:30 ବାଜବା, ତମେ ସେତେବେଲେ ତକ୍କେ ଯାଇକରି ଫୋନ୍ କର ଆରୁ ମାଂସ ଅନି କର, ରାନ୍ଧି ଦେଇଥିବ ବୋଲିକରି। ତ ଇନ କିନି ଆୟୁ ଜଗିଛେ ମୋବାଇଲ୍, କେତେବେଲେ ଆମ୍ମା ସାରବା ଆର୍ ମତେ ମୋବାଇଲ୍ ଦେବା ବୋଲିକରି। ଲେକିନ୍ ମୁଇଁ ଇଛନ୍ ସାରମି ଆର୍ ଇଛନ୍ ତାହାକେ ମୋବାଇଲ୍ ଦେମି ବୋଲଛ, ହେ ସଙ୍ଗେ ଡାଟା ସରି ଯାଏସି ମୋର୍ ଜାନିଛ। ଯେନ୍ ଦିନ ୟୁଜ୍ ହେଇଯିବା ବେଲେ ଡାଟା ୟୁଜ୍ ହେଇଯାଏସି, ଯେନ୍ ନାଇଁ ହେବା ବେଲେ କିନି ସେଦିନ ଡାଟାର କିଛି କାମ୍ ବି ନାଇଁ ପଡ଼େ। ତ ଜଲ୍ଦି ସାର୍ ଗୋ ମା, ମତେ ଦେ ଦେ ବୋଲିକରି ସେ ଇଟା ପୁରା ଚାଲିଥିଲା। ତ ହଁ ଦେମି, ହଁ ଦେମି ବୋଲିକରି ତାହାକେ ଜଗେଇଛେଁ ତ ଜଗେଇଛେଁ ଆରୁ। ଇନ କିନି ତାପରେ ବନେ ଟିକେ ଟାଇମ୍ ହେଲା ବୋଲ ତ ଜାନିଛ, ପୁରା ମାନେ ଭାଜି ଭାଜି ମୁଇଁ ଅଥା ହେଇଯାଇଥିଲି ନା। ମା କିନି ପଚରନ୍, କଢ଼େଇ ଏନ୍ତା କେନ୍ତା ହେଇଯାଇଛେ ବୋଲିକରି। ତ କଢ଼େଇ କିନି ଯେତେବେଲେ ମୁଇଁ ଆମର୍ ଗାଁ ଯାଇଥିନି, ମାନେ ଖୁବ୍ ଦିନ୍ ତଲର୍ କଥା, ଯେତେବେଲେ ଖରା ମାସ୍ ରଥଯାତ୍ରା ଟାଇମ୍ର କଥା, ଯେନ୍ ଆମର୍ ଗାଁ ଯାଇଥିନି, ବନେ ଟିକେ ଦିନ୍ ନାଇଁ ରହିଥିନି କେଁ, ହେତେବେଲକେ କିନି ଇ କଢ଼େଇରେ କିନି ପେନ୍ ଥିଲା ଜାନିଛ, ଆର୍ ପେନ୍କେ ଫିକି ନାଇଁ ଦେଇଥିଲେ, ତ ସେ କଢ଼େଇଟା ପୁରା ହେନ୍ତା ହେଇଯାଇଛେ, ପେନ୍ ରହି ରହି କରି ଏଖା ଛତି ଫୁଟଲା ବି ହେଇଯାଇଥିଲା କଢ଼େଇ ଜାନିଛ। ମୁଇଁ କିନି ଇ ଶାଗ୍ ସୁଗା ରାନ୍ଧି କରି ଏନ୍ତା ରଖିଛନ୍ କି କାଣା ଏ ବୋଲିଥିନି, ଦେଖଲା ବେଲକେ ସେଥି ପେନ୍ ଥିଲା। ତ ଇନ ତାପରେ ଚିକେନ୍ ଦେଇ କରି କିନି ଘାଣ୍ଟି ଭାଜି ଦେନି, ଆରୁ ଇନ ଦାଏଲ୍ ଟିକେ ବି ପରଜି ଦେନି। ଧନିଆ ପତର୍ କିନି ଆମେ ଯେନ୍ ଜଗେଇଥିନୁ ନାଇଁ କେଁ, ଏନ୍ତା ଦିନ୍ ହେଲେ ଫୁଲ୍ ଫୁଟବାର୍ ସିଜନ୍ ହେସି, ସବୁ କିନି ଧନିଆ ପତର୍ ଫୁଲ୍ ଫୁଟି ଟିକର୍ ଡେଙ୍ଗ୍ ଡେଙ୍ଗା ହେଇଗଲା ନା, ସେଥି ପତର୍ ନାଇଁ ନା, ଖାଲି ଡାଙ୍ଗ ଠେଙ୍ଗ ଅଛେ ଏନ୍ତା ଲାଗ୍ସି, ଜାନିଛ ତ। ଇନ କିନି ମୁଇଁ ତାପରେ ଲେସୁନ୍ ଆର୍ ମିର୍ଚା ଦେଇକରି ତେଲ୍କେ କଡ଼କଡ଼େଇ ଦଉଛେଁ, ଆର୍ ଇନ ପାଏନ୍ ରଚେ ରଚେ ଦେଇକରି କିନି ଚିକେନ୍କେ ଭାଜି ଦଉଛେଁ। ଇଟା କିନି 1.5 କେଜି ଚିକେନ୍ ଆନିଛେ ବଲ ତ। ଆରୁ ବାବୁ କିନି କହେମି ଖାଇ ଆସ୍ବେ ବୋଲିକରି, ବାବୁ କିନି ଲେକିନ୍ କାହିଁ ଯାଇଛନ୍ ଯେ ଏବେ ପତେ ବି ନାଇଁ ଆସ୍ବାର୍ ତାଲି। ତ ହେଥିର୍ ଲାଗି ଏଖା 1.5 କେଜି ଚିକେନ୍ ଆମେ ଆନିଥିଲୁଁ, ଜାନିଛ କିନି। ତ ଆରୁ ବନେ ଦିନ୍ ହେଲା ଚିକେନ୍ ବି ନାଇଁ ରାନ୍ଧବାର୍, ଆୟୁ ବି ଚିକେନ୍ ଚିକେନ୍ କରୁଛେ, ହେଥିର୍ ଲାଗି କିନି 1.5 କେଜି ଆନି ପକେଇଥିଲୁଁ। ତ ସେଥିର୍ ଲାଗି ଟିକେ ବେଶୀ ହେଇଯାଇଛେ, ବଡ଼୍ କଢ଼େଇରେ ବି ମତେ ରାନ୍ଧବାର୍ ଲାଗି ପଡ଼ଲା। ତାପରେ କିନି ବାହାରେ ଆର୍ ମୁଇଁ ନାଇଁ ରାନ୍ଧି ପାରେ ନା ବେନି, ଅଥା ହେଇଗନି। ତାପରେ ଗ୍ୟାସ୍କେ ବେଟି ଆନ୍ଲି, ଜାନିଛ, ଦେଖୁଛ କେନ୍ତା କଲର୍ ହେଇଛେ ଖାଲି ପୁରା। ମାନେ କଲର୍ ଦେଖିକରି ହିଁ ଲୋଭ୍ ଲାଗ୍ବା। ତେଲ୍ ମସଲା ଯେନ୍ ବତରେ ହେଇଛେ ଯେ କିନି ପାତଲ୍ଘଣ୍ଟାକେ ବାଟି ଦେଇଛ ବେଲେ କିନି ଟିକେ ଅଧିକା ହେଇଯାଏସି, ଜାନିଛ। ତାପରେ ଯେତେବେଲେ ହେଇଗଲା ଚିକେନ୍ ପୁରା କଷାକୁଷି ରେଡି ହେଇଗଲା, ତାପରେ ମୁଇଁ ଭାତ୍ କାଢ଼ି ବସ୍ଲି। ଆଉ ଇନ ପହେଲା ପାଏନ୍ ଦେଇଦେଲି, ହାତ୍ ଧୁଇ ଯାଅ ବୋଲିକରି। ଆର୍ ମୁଇଁ ଭାତ୍, ଦାଏଲ୍ ଆରୁ ପାପଡ଼ କରିଥିଲି, ଆରୁ ଖଟା ଟିକେ କର୍ମି ବୋଲିଥିନି, ଲେକିନ୍ ଖଟା ନାଇଁ କଲି ନା ବଲ ତ। ଆରୁ ବେଲେ ଏକ୍ଚୁଆଲି କିନି ମୋର୍ ମୁଡ଼୍ରୁ ହିଁ ବାହାରି ଗଲା। ଆର୍ ଯେତେବେଲେ ଖାଇବାର୍ ଟାଇମ୍ ହେଲା କିନି, ହେତେବେଲ୍କେ ଯାଇକରି ସୋର୍ କନି ଯେ ହଁ, ମୁଇଁ ଖଟା ଟିକେ କର୍ମି ବୋଲିଥିନି, ଖଟା ନାଇଁ କନି ବୋଲିକରି। ତ କୋଇ ବାତ୍ ନାଇଁ, ଚଲିଯିବା ନି କେଁ, କେନ ଗୁଟେ ମାଘେ ସିଝି ଯାଏସି ବାକି କଥା, ଆର୍ ତ ହେବା ଦିନ୍ ନି କେଁ। ତ ବାକି ଆରୁ କିଛି ଦିନ୍ର ମେହମାନ୍ ଏ, ଏବେ କିନି ଏନ୍ତା ଫିଲ୍ ହଉଛେ ଯେ କିନି କୁନୁଆ ଆଇଛନ୍ ବାଗି, ଜାନିଛ, 2-4 ଦିନ୍ ଅଛେ ନା କିନି, ହେଥିର୍ ଲାଗି କିନି କୁନୁଆ ବାଗି ଫିଲ୍ ହଉଛେ। ଆରୁ ଏନ୍ତା ସବୁବେଲେ କିନି ମାନେ ଟିକେ ମାନେ ମୁଡ଼୍ ପୁରା ଅପସେଟ୍ ରହେସି, ଟିକେ ଭଲ୍ ନାଇଁ ଲାଗ୍ବାର୍ ନା। ଆରୁ 2 ଦିନ୍ର କଥା ଏନ୍ତା ବାଗି ଲାଗ୍ସି। ଆରୁ ଇନ ତାପରେ ମୁଇଁ ଭାତ୍ କାଢ଼ିଦେଲି, ଆରୁ ଭାତ୍ ମାଂସ ଟିକେ କାଢ଼ିଦେନି, ଭାତ୍ କାଢ଼ିଦେନି, ପାପଡ଼ ଦେଇଦେଲି। ଆଚାର୍ ତ ନାଇଁ ଥିଲା, ତ ଆଚାର୍ ନାଇଁ ଦେନା, ଆଚାର୍ ଖାଲି ଝୋଲ୍ ଝୋଲ୍ ଅଛେ, ତ କାଣା ଦେବ? ତ ହେଥିର୍ ଲାଗି ଆଚାର୍ ବି ନାଇଁ ଦେଲି ନା। ତ ଖଟା ଟିକେ କରିଥିଲେ ଭଲ୍ ହେଇଥିତା। ବାକି ଦେବ୍ କିନି କାଣା ହେଲା ଯେ କିନି ଆସ୍ଲା ଦିନ୍ ଠାନୁ କିନି ଯାହା ରାନ୍ଧ, ଅଣ୍ଡା ରାନ୍ଧ, ମାଛ୍ ତ ନାଇଁ ରାନ୍ଧବାର୍, ମାଂସ ରାନ୍ଧ କି ଖଟା କର, ଯାହା ବି କରିଦିଅ, ଆଜ୍ ବି ଖଟା ଟିକେ କରିଦବ ବୋଲିଥିଲେ, ମୁଇଁ ହେଟା ହିଁ ପାସରି ଗନି। ତ ଯାହା କରିଦିଅ, ବାକି କିନି ଏତ୍କିଟା ବାକି ଭାତ୍ ଖାଉଛନ୍ ନା, ଜାନିଛ କିନି। ଏତ୍କି ସାରା ଭାତ୍ ଦେବ ବେଲେ ବି କିନି ଏତ୍କିଟା ହିଁ ଖାଏସନ୍। ତ କାଁ କର୍ମା ଆର୍ କହ? दिल तो पागल है। ଆମର୍ ସାକ୍ଷୀକେ ଭାଇରାଲ ହେଇଯିବା, ରିଲ୍ସ ଭିଡିଓ ବନେଇ ବନେଇ। Don't touch me, don't touch me, don't touch me. ବାହାରିଗଲା ରେ। ଖୁସି। ଗ୍ୟାସ୍ ପାଖେ ଅଛି। You want, me want. କେତେ ସୁନ୍ଦର ଘୁରତେ ଥିଲେ, ଦେଖୁଛ କେତେ ବତର କାନ୍ଦୁଛେ। ଏବେ ଭଣାସରେ ଗାବା ଗୁବି କରସି, ତାପରେ ଉଜା ବନ୍ଧା କରି କରି ଶୁଇମି। ତୁନ୍ ଶାଗ୍ କେତେଟେ ବଚିଗଲା। ତାର୍ପରେ କିନି ସବୁକେ ସକଲା ବଟଲା କନି, ଆରୁ ସବୁ ଖୁରିଗିନା ପତରକେ ଏବେ ବାହାର୍ କରିଦେଇଥିମି ବେଲେ ସକାଲେ ଜଲ୍ଦି କରି ମାଞ୍ଜି ହେବା। ତ କାଲ୍କର୍ ଫେର୍ ନୂଆ କଥା, ମାନେ ଆଜିରୁ ଭାବିକରି ଶୁଇବ ଯେ କାଲ୍କେ କେଁ କେଁ କାମ୍ ହେବା ଆର୍ କେଁ କେଁ କାମ୍ କେତେ ବଜା ତକେ ସାରବାର୍ ହେବା ବଲିକରି। ତ ମୋର୍ ବି ହେଇଟା ହେସି, ତ ମୁଇଁ ଆଜିନୁ ହିଁ ଭାବି କରିକିନି ସବୁ ଭାତ୍ ଗଞ୍ଜ, ଶାଗ୍, ମାନେ କଢ଼େଇ କୁଡ଼ା ସବୁ ମୁଇଁ ମେଲା କରିଦଉଛେଁ। ଆଜ୍ ମୁଇଁ ଆରୁ ନାଇଁ ପାରେ ନା ମାଞ୍ଜିବେନି, ନାହେଲେ ରାତି ବି ମୋର୍ ମାଞ୍ଜି ଦେବା ଟିକେ ଇଚ୍ଛା ଥିଲା, ଲେକିନ୍ କଲାଟା ମନ୍କେ କିନି ରାତି ମାଞ୍ଜିବ ବେଲେ କିନି ହାତ୍ ଗୋଡ଼୍ କଲା ହେଇଯାଏସି, ଯେନ୍ଟାକି ମତେ ଭଲ୍ ନାଇଁ ଲାଗେ। ତେନ ଭାତ୍ ବଚି ଯାଇଥିଲା, ଦାଏଲ୍ ବଚିଥିଲା, ଆରୁ ମାଂସ ବି ବଚି ଯାଇଥିଲା। ତ କୋଇ ନି, କାଲ୍କେ ହେଇଯିବା, ରାନ୍ଧବାକେ ନି ପଡ଼େ ନା ନି କେଁ। ତ ଚାଲ ଫିର୍ ଭିଡିଓଟାକେ ଇନ ଏଣ୍ଡ କରସି, ଦେଖା କରମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ସେତେବେଲେ ତକ୍ ମୁଇଁ ରହେସି, ବାଏ, ଟେକ୍ କେୟାର।